हेलो दोस्तों, नमस्कार। मैं आपका दोस्त रिया आ गई हूँ एक नई संबलपुरी स्टोरी के साथ। स्टोरी का नाम है बस फितरे दिने। कहानी को लिखे हैं केबार बरपाली, जिला बरगढ़ के अकरूर बाग ने, और प्रेजेंट कर रहे हैं बिस्वजीत साहू। एक छोटा सा स्टोरी आपके दिल तक पहुंच जाए तो हमें खुशी होगी। तो चलिए सुनते हैं संबलपुरी स्टोरी बस भितरे दिने। ଝାରସୁଗୁଡ଼ାନୁ ମାଲକାନଗିରି ଯେନ୍ତା ସବୁଦିନ ବାହାରିସୁଁ ସଞ୍ଜବେଲି 6 ବଜେ, ହେନ୍ତା ସେଦିନ ବି ବସ୍ ଛାଡ଼ଲି ଝାରସୁଗୁଡ଼ାନୁ। ସେଦିନ ବର୍ଷା ଟିକେ ଲାଗି ରହିଥାଏ। ସେଦିନ ପାସେଞ୍ଜର ବି ସିଟିଂ ଥାନ୍। ସମ୍ବଲପୁରର ଅଇଁଠାପାଲି ଆର୍ ପାଞ୍ଚଗଛିଆ ମଝିନ ଗୋଟେ 12-13 ବର୍ଷିଆ ପିଲାଟେ ହାତ ମାରି ଗାଡ଼ିମାନଙ୍କୁ ଅଟକାଉଥାଏ ଯେ କେନ୍ସି ଗାଡ଼ି ନାଇଁ ଅଟକୁଥାଇ। ମୁଇଁ ଟିକେ ଦୂର ନିଘାଟି କରିଥାଏ, ମତେ ବି ହାତ ମାରବା କାଁ ବୋଲିକରି। ଯେନ୍ତା ପାସ୍କେ ପାସ୍କେ ଆସୁଥାଏ, ଦେଖିଲି ଯେ ମତେ ବି ଅଟକାଲା। ମୁଇଁ ବି ବସ୍ ଠିଆ କଲି। ଯେନ୍ତା ପିଲାଟା ବସ୍କେ ଚଢ଼ି ଆଇଲା, ହେଲେ ବର୍ଷା ଥି ଉଦା ସରସର ହେଇଯାଇଥାଏ ଆରୁ ଟିକେ ଥରୁଥାଏ ଭିଲ୍। ମୁଇଁ ମୋ ଟାବଲକେ ଦେଲି ଆର୍ କହିଲି, ଏଥି ଟିକେ ପୁଛି ହେଇ ପଡ଼ ଯେ ଭଲ୍ ଲାଗ୍ବା ଟିକେ। ପିଲା ପୁଛାପୁଛି ହେଇକରି ଠିଆ ହେଇଥାଏ। କେନ୍ତା ବୋଇଲେ ସିଟ୍ ଆରୁ ଖାଲି ନାଇଁ ଥାଇ। ବସ୍ ଚାଲିଥାଏ। ଲକ୍ଷ୍ମୀ ଡୁଙ୍ଗରି ଆଇଲା କି ହଠାତ୍ ଗୋଟେ ଆବାଜଟେ ଆସିଲା ବସ୍ ଭିତରୁ, ଚୋର ଚୋର ଚୋର, ପକେଟ ମାର, ପକେଟ ମାର ବୋଲି। ମୁଇଁ ଧୀରେ ଧୀରେ ବସ୍ ସାଇଡ୍ କରି ହ୍ୟାଣ୍ଡ ବ୍ରେକ୍ ପକାଲି ଆର୍ ଯିବାର ଭିତରେ ହୋ ହାଲ୍ଲା ହେଇକରି ଧୁମ୍ ପିଟି ପକଉଥାନ୍। ଦେଖିଲି ଯେ ସେ ପିଲାଏ। ମୁଇଁ ଯାଇ ଅଙ୍ଗା କରି ଧରି ପକାଲି ସେ ପିଲାକେ ଆରୁ କହିଲି, ଯାହାର ଯାହାର ସିଟେ ସମସ୍ତେ ବସି ପଡ଼ୁନ୍ ଆର୍ ବିଚାର କର୍ମା। ସମସ୍ତଙ୍କୁ ବୁଝାଲି। ସଭେ ମୋର୍ କଥା ପଦେକେ ମାନିଲେ। ମୁଇଁ ପଚରାଲି, କାଁ କରି ଏନ୍ତା ଚୋରି କାମ କରୁଛୁ ଏଟକି ଛୋଟ ବେଲୁ ବାବୁ? ଦେଖ ତ କେତେ ମାଡ଼ ଖାଇଲୁ। ପିଲା କହିଲା, ପର୍ସ ଭିତରୁ 500 ଟଙ୍କା ଖାଲି ନେଇଥିଲି ଆର୍ ମନି ପର୍ସ ନାଇଁ ନେଇ ଥୋଇ ଦେଇଥିଲି ଆଜ୍ଞା। ମୁଇଁ କାଁ କରି ଖାଲି 500 ଟଙ୍କା ନେଲୁ ଆର୍ ପର୍ସକେ ଥୋଇଦେଲୁ ବୋଲି ପଚରାଲି। ପିଲା କହିଲା, ମତେ ହେତ୍କି ଗରଜ ଥିଲା ଆଜ୍ଞା, ମୋର୍ ମା ବେମାର ପଡ଼ିছে ଯେ ଡାକ୍ତରଖାନା ଯାଇଥିଲୁ। ସେ ଡାକ୍ତର ଚିରକୁଟ ଗୋଟେ ଲେଖି ଦେଇଛନ୍। ସେ ଚିରକୁଟ ଧରି ଉଷୋ ଦୋକାନକେ ଉଷୋ ଘିନି ଗଲି ଯେ ଦୋକାନବାଲା 800 ଟଙ୍କା ପଡ଼ବା ବୋଇଲା। ମୋର୍ନ 300 ଟଙ୍କା ଖାଲି ଥିଲା ଆର୍ 800 ଟଙ୍କାର ଉଷୋ କେନ୍ଥେ ଆନିଥେତି ଆଜ୍ଞା? ପାସେଞ୍ଜର ମାନଙ୍କୁ ମାଗି ଯାଚି ଦେଖିଲି ଯେ କିଏ ନେ ଦେଲେ, ବଦଲା ମତେ ହୁଡ଼ା କୁଦା କଲେ। ମୋର୍ ମାର୍ ଲାଗି ଉଷୋ ନାଇଁ ନେଲେ ତାର୍ ଜୀବନ ନାଇଁ ରହିପାରେ। ମୋର୍ ବିବେକ ମତେ ବାଧା ଦଉଥାଏ ଆରୁ ଯାଏସି ଜାଣ ହେଲେ ହେବା, ଧରେ ପଡ଼ଲେ ପଡ଼ମି, ମାଡ଼ ଖାଇଲେ ଖାଇମି ଭାବଲି ଆର୍ ଆଇଲି ଯେ ଆପଣଙ୍କର ଗାଡ଼ି ଥି ପଇସା ବି ଚୁରାଲି, ଧରା ବି ପଡ଼ଲି ଆର୍ ମାଡ଼ ବି ଖାଇଲି ଆଜ୍ଞା। ଏତ୍କି କଥା ତାର ମୁହଁନୁ ଶୁଣିଲି କି ମୋର୍ ଆଖିର ଆଖଲ ଦୁଇ ଧାର ବାହାରି ପଡ଼ଲା। ମୁଇଁ ବସେ ବସିଥିବାର ପ୍ୟାସେଞ୍ଜର ମାନଙ୍କୁ କହିଲି, ଦେଖ ଏ ପିଲାର ମଜବୁରି, ଭଗବାନ ବି କେତେ ପରୀକ୍ଷା କରୁଛେ ଏଡ଼କେ ପିଲାକେ। ପାସେଞ୍ଜର ମାନେ ଆହା ଆହା, ଚଚ ଚଚ କଲେ। ମୁଇଁ ମୋର୍ ପକେଟ ଆମ୍ଡ଼ି ଦେଖିଲି ଯେ 500 ଟଙ୍କା ଥାଏ ଆର୍ ଆମର୍ ବସ୍ କଣ୍ଡକ୍ଟର ଆଜ୍ଞାନୁ 500 ଟଙ୍କା ଉଧାର ମାଗି ପିଲାକେ 1000 ଟଙ୍କା ଦେଲି। ପିଲା ମନା କରୁଥାଏ, ହେଲେ ଏଇ ପଇସା ନାଇଁ ନେଲେ ଉଷୋ କେନ୍ତା ଘିନବୁ ଆର୍ ତୋର୍ ମାର୍ ଜୀବନ କେନ୍ତା ବଞ୍ଚାବୁ ବୋଇଲି ଯେ ପିଲାଟା ପଇସା ତାର ମନାଥି ଭରଲା। ଆରୁ ବରଗଡ଼ ଆଡ଼ୁ ସମ୍ବଲପୁର ଆଇଲା ଗାଡ଼ି ଗୁଟେ ଥି ବସେଇ ଦେଲି କି ସେ ଘରକେ ଆଇଲା। କିଛି ବରଷ ଉତାରୁ, 5-7 ବରଷ ହେଇଯିବା, ମୋତେ ଅଇଁଠାପାଲି ଛକେ ଭେଟି ଜୁହାର ଆଜ୍ଞା ଜୁହାର ବୋଇଲା। ମୁଇଁ ହଠାତ୍ ଚିହ୍ନି ନାଇଁ ପାରିଲି। ଆପଣଙ୍କର ବସ୍ ଭିତରେ ଦିନେ ମୁଇଁ ପକେଟ ମାର କରି କରି ମୋର ମାର୍ ଉଷୋ ଘିନବାର୍ ଲାଗି ମାଡ଼ ଖାଇଥିଲି। ଆପଣ ମୋତେ କେତେ କଥା ବୁଝେଇଥିଲେ ଆରୁ ମୋର୍ ମାର୍ ଜୀବନ ବି ବଞ୍ଚେଇଥିଲେ ଆଜ୍ଞା। ସେ ପିଲାଟା ମୁଇଁ ଆଏ। ପିଲାର କଥା ଶୁଣି ମୁଇଁ ଟିକେ ନୀରବ ହେଇଗଲି। କେତେ ହାଇଲୁଟି ବାଇଲୁଟି ହେଇକରି କେତେ ସମ୍ମାନ କରି ଭଗବାନକେ ପ୍ରାର୍ଥନା କଲା ଆର୍ କହେ ଯେ ତୁମେ କମ୍ କମାଲେ ବି ଜହ ହେବା ତୁମର ଘରେ। କୁଟୁମ୍ବ ବସିଆ ସମକୁ ମା ସମଲେଇ ଛତର ଉଢ଼େ ଉଲେ ଦୁଲେ ରଖିଥାଉ। ଆର୍ କେତେ ଗୁନଗୁନେ ହେଇ ମହାପୁରୁକେ କାଣା କାଣା କହୁଥାଏ। ମୁଇଁ ଖାଲି ତାର ମୁଡ଼େ ହାତ ରଖି ସଇଁଲି ଦେଲି। ତାପରେ ମୁଁ ଯେନ୍ ବସ୍କେ ଟାକିଥିଲି ସେ ବସ୍ ଆସିକିରି ପହଞ୍ଚିଗଲା, ମାଲକାନଗିରି ବସ୍। ମୁଇଁ ବସ୍ତେ ଚଢ଼ଲା ବେଲେ କହୁଥାଏ, ମୋର୍ ନାଁ ଶୁକ୍ରୁ ଆଜ୍ଞା, କିଛି ଅସୁବିଧା ହେଲେ ଏଇ ଅଇଁଠାପାଲି ଛକେ ଯାହାକେ ପଚରାବେ ସଭେ ଜାନିଛନ୍। ଆର୍ ମୁଇଁ ସକାଳର 9 ବଜେନୁ ରାତି 9 ବଜେ ତକ୍ ଥିସି। ତାପରେ ମୋର୍ ବସ୍ ଛାଡ଼ିଦେଲା। ଇନୁ ଗୋଟେ କଥା ମୁଁ ଜାଣିଲି ଯେ କିଏ କେବେ ସଉକି ବି ଚୋରି କାମ କି ଖରାପ କାମ ନାଇଁ କରେ। ତାର କିଛି ମଜବୁରି ନିହାତି ଥିବା ଆର୍ ଆମେ ଯଦି ତାର ମଜବୁରିକେ ବୁଝିପାରିଲା ଆର୍ ତାହାକେ କିଛି ସାହାଯ୍ୟ କରିପାରିଲା, ହୁଏତ ଆଗକେ ଯାଇକରି ସେ ପିଲା ଚୋର ନୁହେଁ, କେନ୍ସି ଗୋଟେ ଭଲ ପିଲା ହେଇପାରବା। କାହାଣୀ କେନ୍ତା ଲାଗଲା ଜଣାବେ ନିହାତି। କାହାଣୀକେ ଲେଖିଥିଲେ ଅକ୍ରର ବାଘ କେବାଡ଼ ବରପାଲିନୁ।